ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ କ୍ରିସ୍ପି ମୁସମୁସିଆ ବିରି ବରାର ରେସିପି। ଆଉ ଆଜିର ଏଇ ରେସିପି ଆପଣମାନକେ ଟିକେ ବି ପସନ୍ଦ ହେଲେ ଲାଇକ୍, ସେୟାର ନିହାତି କରବେ। ଆଉ ଚ୍ୟାନେଲରେ ନୂଆ ଆସୁଛନ୍ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ବିଲକୁଲ ବି ଡେରି ନାଇଁ କରିକି ଆଜିର ମୁସମୁସିଆ କ୍ରିସ୍ପି ଗରମା ଗରମ ବିରି ବରାର ରେସିପି ଆରମ୍ଭ କର୍ମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ବିରି ମୁଇଁ ନେଇଯାଇଥିଲି ପାଖାପାଖି 2 କପ୍, ବଡ଼ କପ୍ରେ ଭର୍ତ୍ତି କରିକି। ଆଉ ବିରିକେ ଫାର୍ଷ୍ଟ ମୁଇଁ ଧୁଇ ଦେଇଥିଲି ଦୁଇ ଥର ଭଲ୍ କରି। ଧୁଇ ସାରିଲା ପରେ ମୁଇଁ ପାଏନ୍ରେ ଭିଜେଇକି ରଖି ଦେଇଥିଲି 4ରୁ 5 ଘଣ୍ଟା ପାଖାପାଖି। ଆଉ 4ରୁ 5 ଘଣ୍ଟା ପରେ ଇନେ ସବୁ ବିରିର ପାଏନ୍କେ ମୁଇଁ ଡ୍ରେନ୍ କରିକି ଆପଣମାନକେ ଇନେ ମୁଇଁ ଦେଖେଇ ଦଉଛେଁ। ଦେଖିପାରୁଥିବେ, ବିରିଟା ବହୁତ ଭଲ୍ ଭାବରେ ଫୁଲି ଯାଇଛେ। ତ ଚାଲୁନ୍, ଏବେ ଆମେ ଇଟାକେ ଟିକେ ସାଇଡ୍ କରିଦେମା। ଆଉ ଇ ସାଇଡ୍ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ବ୍ଲେଣ୍ଡର ଜାର୍ ନେଇଯାଇଛେଁ। ଏବେ ଆମେ ସବୁ ବିରିକେ ବ୍ୟାଚ୍ ବ୍ୟାଚ୍ କରିକି ଆମେ ବାଟିଦେମା। ତ ଇନେ ମୁଇଁ ବିରି ସବୁ ଆଡ଼୍ କରିଦେଇଛେଁ। ବିରି ଦେଇ ସାରିଲା ପରେ ଇନେ 2 ଚାମଚ ମୁଇଁ ପାଏନ୍ ଦେଇ ଦଉଛେଁ। ମନେ ରଖିବେ ଆପଣମାନେ, ବେଶୀ ପାଏନ୍ ବିଲକୁଲ ବି ୟୁଜ୍ ନାଇଁ କରବେ। ଏନ୍ତା ଟିକେ କମ୍ ପାଏନ୍ ଦେଇକି ଭଲ୍ କରି ଆମେ ପୁରା ବାଟିକି ନେଇକି ଆସ୍ମା। ତ ଇନେ ଦେଖେଇ ଦଉଛେଁ ମୁଇଁ ଆପଣମାନକେ, ବିରିକେ ବହୁତ ଭଲ୍ କରି ବାଟିକି ନେଇକି ଆସିଛେଁ। ଏନ୍ତା ସେମ୍ ପ୍ରୋସେସ୍ରେ ସବୁ ବିରି ମୁଇଁ ବାଟିକି ନେଇକି ଆସୁଛେଁ। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ସବୁ ବିରିକେ ଭଲ୍ କରି ମୁଇଁ ବାଟି ଦେଇକି ଇନେ ଗୁଟେ ବଡ଼୍ ଜାଗାରେ ସବୁ ଟ୍ରାନ୍ସଫର୍ କରିଦେଇଛେଁ। ତ ଏବେ ବିରି ବଟା ବି ରେଡି ହେଇଯାଇଛେ। ଏବେ ଆମେ କାଣା କର୍ମା, ଏନ୍ତା ଗୁଟେ ହ୍ୟାଣ୍ଡ ୱିସ୍କର ମୁଇଁ ନେଇଯାଇଛେଁ। ଆପଣମାନେ ବିନା ହ୍ୟାଣ୍ଡ ୱିସ୍କର ସାହାଯ୍ୟରେ ବି ହାତ ସାହାଯ୍ୟରେ ଆପଣମାନେ ଭଲ୍ କରି ବିରି ବଟାକେ ଫେଣ୍ଟି ପାରବେ। ତ ଇନେ ହ୍ୟାଣ୍ଡ ୱିସ୍କର ସାହାଯ୍ୟରେ ମୁଇଁ ବହୁତ ଭଲ୍ କରି ଫେଣ୍ଟି ଦଉଛେଁ। ପୁରାପୁରି 5ରୁ 6 ମିନିଟ୍ ପାଖାପାଖି ଆମେ ଭଲ୍ କରି ବିରିକେ ଏନ୍ତା ଫେଣ୍ଟି ଦେମା। 5ରୁ 6 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ଇନେ ବିରି ବଟା ବି ପୁରା ଧଲା ହେଇଯାଇଛେ, ଦେଖିପାରୁଥିବେ ଆପଣମାନେ, ଆଉ ପୁରା ହାଲକା ହେଇଯାଇଛେ। ତ ଭଲ୍ କରି ବିରି ବଟାଟା ଫେଣ୍ଟି ହେଇଛେ କି ନାଇଁ ଆମେ ଟେଷ୍ଟ କରିଦେମା। ଟେଷ୍ଟ କରବାର୍ ଲାଗି ଆପଣମାନେ କେନ୍ତା କରବେ, ଏନ୍ତା ଗୁଟେ ଛୋଟ ବାଉଲରେ ପାଏନ୍ ଟିକେ ନେଇଯିବେ, ଆଉ ବ୍ୟାଟରକେ ଆପଣମାନେ ପାଏନ୍ରେ ଡ୍ରପ୍ କରିଦେବେ। ତ ଦେଖିପାରୁଥିବେ, ଏନ୍ତା ମୁଇଁ ବ୍ୟାଟରକେ ଟିକେ ଡ୍ରପ୍ କରିଦେଇଛେଁ। ତ ପୁରା ପାଏନ୍ରେ ପୁରା ଭାସୁଛେ, ତାର୍ ମାନେ ଆପଣମାନେ ଜାନିପାରବେ ଯେ ବିରି ବଟାଟା ବହୁତ ଭଲ୍ କରି ଫେଣ୍ଟି ହେଇଯାଇଛେ। ତ ଏବେ ବିରି ବଟା ପୁରା ଫେଣ୍ଟିକି ରେଡି ହେଇଯାଇଛେ। କଭର କରିକି ଏବେ ମୁଇଁ ସାଇଡ୍ କରିକି ଟିକେ ରେଷ୍ଟ ହେବାର୍ ଲାଗି ଛାଡ଼ି ଦଉଛେଁ 5ରୁ 10 ମିନିଟ୍ ପାଖାପାଖି। କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ବହୁତ ଭଲ୍ ଭାବରେ ବିରି ବଟା ସେଟ୍ ହେଇଯାଇଛେ। ତ ଚାଲୁନ୍, ଏବେ ଆମେ ବାକି ଜିନିଷ୍ ସବୁ ଇନେ ଆଡ଼୍ କରିଦେମା। ତ ଇନେ ମୁଇଁ ଫାର୍ଷ୍ଟ ଆଡ଼୍ କରିଦଉଛେଁ ସ୍ୱାଦ ଅନୁସାରେ ନୁନ୍। ନୁନ୍ ଦେଇ ସାରିଲା ପରେ ଅଧା ଚାମଚ ଦେଇ ଦଉଛେଁ ଇନେ ଜିରା। ବିରି ବରାରେ ଆପଣମାନେ ବି ଜିରା ଟିକେ ଆଡ଼୍ କରବେ, ବହୁତ ହି ବଢ଼ିଆ ଲାଗ୍ବା ଖାଇବାର୍ ଲାଗି। ଜିରା ଦେଇ ସାରିଲା ପରେ ଇନେ ମୁଇଁ ଦେଇ ଦଉଛେଁ ଆମ୍ବ କଷି ଅଦା ଆଉ କଞ୍ଚା ଲଙ୍କାକେ ଟିକେ ଏନ୍ତା ମୁଇଁ ଛେଚିକି ପକେଇ ଦଉଛେଁ। ତାରପରେ ଇନେ ମୁଇଁ ଆଡ଼୍ କରି ଦଉଛେଁ କଟା ଧନିଆ ପତର ଆଉ ପିଆଜ। ତ ଇନେ ଦେଖିପାରୁଥିବେ, ବଡ଼ ସାଇଜର ଗୁଟେ ପିଆଜକେ ଏନ୍ତା ଛୋଟ ଛୋଟ ଚପ୍ କରିକି ମୁଇଁ ଆଡ଼୍ କରି ଦଉଛେଁ। ତାର ସାଙ୍ଗେ ଏବେ ଆମେ ଆଡ଼୍ କରିଦେମା ଇନେ ସୁଜି। ସୁଜି ମୁଇଁ ଦେଇ ଦଉଛେଁ 3 ଚାମଚ ପାଖାପାଖି। ସୁଜି ଦେଇ ସାରିଲା ପରେ ଆମେ ଆଉ ଥରେ ସବୁ ଜିନିଷକେ ବହୁତ ଭଲ୍ କରି ଆମେ ମିଶେଇ ଦେମା। ଭଲ୍ କରି ଆମେ ମିଶେଇ ଦେଇ ସାରିଲା ପରେ ଆମେ ରେଷ୍ଟ ହେବାର୍ ଲାଗି ଟିକେ ଛାଡ଼ିଦେମା 5 ମିନିଟ୍ ପାଖାପାଖି କଭର କରିକି। ତ ଇନେ ମୁଇଁ କଭର ଖୋଲିକି ଆପଣମାନକେ ଦେଖେଇ ଦଉଛେଁ, 5 ମିନିଟ୍ ପାଖାପାଖି ହେଇଯାଇଛେ। ଆଉ ଦେଖିପାରୁଥିବେ, ବିରି ବରାର ତାର ବ୍ୟାଟର ବି ପୁରା ଭଲ୍ ଭାବରେ ସେଟ୍ ହେଇଯାଇଛେ। ତ ଚାଲୁନ୍, ଏବେ ମୁଇଁ ଇନେ ଆଡ଼୍ କରି ଦଉଛେଁ ବେକିଂ ସୋଡ଼ା। ମୁଇଁ ଆଡ଼୍ କରି ଦଉଛେଁ ଖାଇବାର ସୋଡ଼ା, ଆପଣମାନେ ବି ଟିକେ ଆଡ଼୍ କରବେ, ବହୁତ ହି ବଢ଼ିଆ ମୁସମୁସିଆ ବରା ରେଡି ହେବା। 2 ପିଞ୍ଚ ପାଖାପାଖି ବେକିଂ ସୋଡ଼ା ଆପଣମାନେ ଆଡ଼୍ କରିଦେବେ। ବେକିଂ ସୋଡ଼ା ଦେଇ ସାରିଲା ପରେ ଆମେ ଆଉ ଥରେ ଭଲ୍ କରି ମିଶେଇ ଦେମା। ଆଉ ମିଶେଇ ଦେଇ ସାରିଲା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ବିରି ବରା ଛାନବାର୍ ଲାଗି ପୁରାପୁରି ବ୍ୟାଟର ରେଡି ହେଇଯାଇଛେ। ଏବେ ଆମେ ଯିମା ଗ୍ୟାସ୍ ସାଇଡ୍କେ। ତ ଇନେ ମୁଇଁ ତେଲ୍ କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି ମିଡିୟମ୍ ଫ୍ଲେମ୍ରେ, ଆଉ ବହୁତ ଭଲ୍ ଭାବରେ ତେଲ୍ କଢ଼େଇ ବି ଗରମ ହେଇଯାଇଛେ। ତ ଏବେ ଆମେ ବିରି ବରା ଛାନବାର୍ ପ୍ରୋସେସ୍କେ ଆରମ୍ଭ କର୍ମା। ହାତ୍କେ ଭଲ୍ କରି କ୍ଲିନ୍ କରିଦେବେ, ଟିକେ ଟିକେ ଆପଣମାନେ ଓଦା ହାତ୍ ରହିଥିବେ। ତାରପରେ ଆପଣମାନେ ବ୍ୟାଟରକେ ଏନ୍ତା ଧରିକି ଟିକେ ହାତରେ ଚେପ୍ଟା କରିଦେବେ, ବେଶୀ ମୋଟା ବିଲକୁଲ ବି ନାଇଁ କରବେ, ଏନ୍ତା ଟିକେ ଚେପ୍ଟା କରିକି ଫ୍ଲାଟ୍ କରିଦେବେ, ଦେଖିପାରୁଥିବେ ଆପଣମାନେ। ଆଉ ଏନ୍ତା ସେମ୍ ପ୍ରୋସେସ୍ରେ ଆପଣମାନେ କେୟାରଫୁଲି ଡ୍ରପ୍ କରବେ। ଏନ୍ତା ସେମ୍ ପ୍ରୋସେସ୍ରେ ଆମେ ସବୁ ବିରି ବରା ସବୁ ଡ୍ରପ୍ କରିଦେମା ତେଲରେ। ତ ଦେଖିପାରୁଥିବେ ଆପଣମାନେ, କେୟାରଫୁଲି ଏନ୍ତା ଡ୍ରପ୍ କରବେ। ହାତ୍‌କେ ଆପଣମାନେ ମନେ ରଖିବେ, ଟିକେ ଓଦା ରଖିବେ ହାତ୍‌କେ, ତ ବହୁତ ଭଲ ଭାବରେ ତେଲରେ ଡ୍ରପ୍ ହେଇଯିବା। କଢ଼େଇରେ ଯେତ୍କି ବରା ଧରି ପାରବା, ଆପଣମାନେ ସେତ୍କି ଇନେ ଦେବେ। ବିରି ବରା ସବୁ ବହୁତ ଭଲ ଭାବରେ ମୁଇଁ ଡ୍ରପ୍ କରିଦେଇଛେଁ। ଏବେ ଆମେ ଉଲ୍ଟା ପୁଲ୍ଟା କରିକି ମିଡ଼ିୟମ୍ ଫ୍ଲେମ୍‌ରେ ଲାଇଟ୍ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଆମେ ଫ୍ରାଏ କର୍ମା। ତ ଦେଖିପାରୁଥିବେ, ଇନେ ବହୁତ ହି ବଢ଼ିଆ କଲର୍ ବି ପଲେଇ ଆସ୍ଲାନ। ଇ ପଏଣ୍ଟରେ ମୁଇଁ ଦେଇ ଦଉଛେଁ, କଞ୍ଚା ଲଙ୍କା ଦେଇ ଦଉଛେଁ। ଆଉ ଡାଇରେକ୍ଟ ଆପଣମାନେ କଞ୍ଚା ଲଙ୍କାକେ ତେଲରେ ବିଲକୁଲ ବି ନାଇଁ ପକାବେ, ମଝିରେ ଟିକେ ଆପଣମାନେ ଚିରି ଦେବେ, ତାହାପରେ ଆପଣମାନେ କଞ୍ଚା ଲଙ୍କାକେ ତେଲରେ ପକାବେ। କଞ୍ଚା ଲଙ୍କା ଦେଇ ସାରିଲା ପରେ ଏନ୍ତା ଜାଲିକେ ଟିକେ ଉଲ୍ଟା କରିକି ରଖିଦେବେ, ଯେନ୍ତା କି ତେଲ ବାହାରକେ ବିଲକୁଲ ବି ନାଇଁ ଆସି। ତ ଦେଖିପାରୁଥିବେ, ଇନେ ଗୁଟେ ବ୍ୟାଚ୍ ପୁରା ରେଡି ହେଇଯାଇଛେ ଗରମା ଗରମ କ୍ରିସ୍ପି ମୁସମୁସିଆ ବିରି ବରାର ଏ ରେସିପି। ଏନ୍ତା ସେମ୍ ପ୍ରୋସେସରେ ସବୁ ବିରି ବରା ଆମେ ଛାନିକି ରେଡି କରିଦମା। ତ ଚାଲୁନ୍, ଏବେ ମୁଇଁ ଫ୍ଲେମ୍‌କେ ଅଫ୍ କରିଦଉଛେଁ, ଆପଣମାନକେ ମୁଇଁ ଦେଖେଇ ଦଉଛେଁ। ଦେଖିପାରିଲେ ନା, ଇନେ ଆପଣମାନକେ ମୁଇଁ ପ୍ଲେଟ୍‌ରେ ଦେଖେଇ ଦଉଛେଁ ବାହାର କରିକି। ବହୁତ ହି ବଢ଼ିଆ ଗରମା ଗରମ ମୁସମୁସିଆ ବିରି ବରା ସବୁ ରେଡି ହେଇଯାଇଛେ। ଆଉ ଯଦି ଆପଣମାନକେ ରେସିପି ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ଭିଡ଼ିଓକେ ଆପଣମାନେ ଏଣ୍ଡ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। Thanks for watching. Bye bye, take care.